କାହାର ଏଟିଏମ୍ ଗୁଟେ ପଡ଼ିଛେ, ପଦ୍ମନ କୁମାର, ହେମା କୁମାର। ହେଲୋ ଗାଇସ୍, ତ ଆମକେ ହଠାତ୍ ବାହାରିବାକେ ପଡ଼ଲା ଗୁଟେ ଗାଁକେ ଯିବାର୍ ଲାଗି। ଆଉ ଆମେ କାଁ ଯେ ଯାଉଛୁଁ, କାଁ କାମର୍ ଲାଗି ଯାଉଛୁଁ ଯେ ହେଟା ମୁଇଁ ତମକେ କହେମି, ବନି କରି ରୁହ ଭିଡିଓ। ଇ ମାନେ ତାକର୍ ହେଲମେଟ୍ ନାଇଁ ସଜାଲେ, ଗାଡ଼ି ନାଇଁ ସଜାଲେ କାହିଁ ନାଇଁ ଯାଅନ୍। ତ ଇଟା ସଜାସଜି କଲେ ଆଉ ଏବେ ଆମେ ଇଟା ବାହାରିନୁ ଯେନ୍ ଜାଗାକେ ଯିବାର୍ ଥିଲା ହେନକେ। ଆଉ ଆମେ ପହଞ୍ଚି ଗନୁ ଆମର୍ ଗାଁର୍ ସ୍କୁଲକେ। କାହାର ଯଦି ପଢ଼ବାର୍ ଇଚ୍ଛା ଅଛେ ବୋଲେ ନାଁ ନୁଇଁ ଲେଖେଇ ଦିଅ ହୋ। ଫେର୍ ଆମେ ଅଧା ବାଟେ ଇଟା ଅଟକିଛୁଁ, ଇଟା ଫଟୋ ଟିକେ ହେମା, ରିଲ୍ସ ଟିକେ ବନାମା ବଇନୁ ଆର୍ ହେନେ ରାସ୍ତାନେ ଅଟକିଛୁଁ। ଆଉ ଆମେ ଅଟକିଥିନୁ ବୋଲେ ହେନର୍ ପାହାଡ଼ ଗୁଟକେ ମୋର୍ ଆଁଖ୍ ଗଲା ବୋଲେ ଉପରେ ଗୁଟେ ଘର୍ ଅଛେ କାଏଁ ଯେ ଭଲିଆ ଲାଗଲା ଯେ, ହେଲେ ଦେଖନି ଯେ ହେନେ ଘର୍ ଘୁରା କିଛି ନାଇଁ ଥେ, ହେଥିର୍ ଲାଗି ଆମେ ଫେର୍ ଥରେ ପଲେଇ ଗନୁ। ଫେର୍ ଆମେ କେନେ ନାଇଁ ଅଟକି କରି ପଲେଇ ଆଇନୁ ଇଟା ସେରଗେଡ଼କେ। ସେରଗେଡ଼ ପୁରା ରାସ୍ତା ପୁରା ଖାଲି ଥିଲା, ବେଲାକେ କିଏ ଗୁଟେ ବି ନାଇଁ ଦିଶୁଥେ, ହେ ଗୁଟେ ଲୋକ୍ ଖାଲି ଦିଶୁଥିଲା। ଆମେ ଦୁଇ ଜଣ ଇଟା ଯେନ୍ତା ଟାଇପ୍ ନେ ବି ଏନ୍ତା ହଉଥିସୁଁ ନା ଯେନ୍ ଜାଗା। ଆଉ ଆମେ ନଟଙ୍କି କରି କରି ପଲେଇ ଆଇନୁ ଇଟା ରାମପୁରକେ। ଆଉ ଇ ହୋଟେଲରଟା ବହୁତ ଭଲ୍ ଲାଗ୍ସି ବିରିୟାନୀ, ଯିଏ ଖାଇଛ ସେ ଜାନିଥିବ ବୋଲେ କହେବ, କମେଣ୍ଟ କରବ ଟିକେ ମତେ। ଦୁର୍ଗା ପୂଜା ସରିଗଲା ବୋଲେ ରାମପୁର ବି ଛିନା ଛିନା ବନା ବନା ଲାଗି ଯାଉଛି। ହଁ, ନାଇଁ ବୋ, ଦୁଇ ପହର ଟାଇମ୍ କିନେ, ହେଥିର୍ ଲାଗି ଛିନା ଛିନା ଲାଗୁଛେ କାଏଁ ଯେ ବୋ। ଆର୍ ଏକ୍ଚୁଆଲି ମୋର୍ କାମ୍ ଥିଲା ଇନେ, ତ ଆମେ ଇନିକେ ଆସିଗନୁ କେନେ ଟାଇମ୍ ୱେଷ୍ଟ ନାଇଁ କରିକିନା। ଆର୍ ଭିଡିଓ ଲମ୍ବା ହେବା ବୋଲିକିନା ଇନର୍ ପାର୍ଟ 2 ବି କାଢ଼ିଛେଁ। ଆର୍ ପାର୍ଟ 2ରେ ଆମର୍ ସାଙ୍ଗେ ଗୁଟେ କାଣ୍ଡ ହେଇଯାଇଛେ, ତ ଭିଡିଓ ଦେଖବାର୍ ଲାଗି ନାଇଁ ଭୁଲବେ, ୱେଟ୍ କରିଥନ୍, ମୁଇଁ ପାର୍ଟ 2 ଅପଲୋଡ କରୁଛେଁ।